ଜୁହାର। ମୋର୍ ଚ୍ୟାନେଲ୍ରେ ଆପଣମାନଙ୍କୁ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଜ୍ ମୁଇଁ ଆପଣମାନଙ୍କର ସାଙ୍ଗେ ଓଡ଼ିଆ ମାନଙ୍କର ଟ୍ରେଡିସନାଲ୍ ଫୁଡ୍, ଯେନ୍ଟା କି ଆଜିକାଲି ବହୁତ ଲୁକି ଗଲାନ, ସେ ରେସିପିଟାକେ ମୁଇଁ ଆଜ୍ ଆପଣମାନଙ୍କର ସାଙ୍ଗେ ସେୟାର କରମି, ଯେନ୍ଟା କି ହଉଛେ ଆମର୍ ବୁରୋ ଲଦୋର ରେସିପି। ଆଉ ରେସିପିଟାକେ ମୁଇଁ ପହେଲା ହେଇକରି ବନଉଛେଁ। ଯଦି ବି ଭିଡ଼ିଓ ଭଲ୍ ଲାଗ୍ବା, ଭିଡ଼ିଓକେ ଗୁଟେ ଲାଇକ୍ କରବେ, ଆଉ ନୂଆ ହେଇକରି ଯଦି ଚ୍ୟାନେଲ୍ରେ ଅଛନ୍, ସବସ୍କ୍ରାଇବ୍ ନୁହେଁ କରବାର୍ ତେବେ ଚ୍ୟାନେଲ୍କେ ପ୍ଲିଜ୍ ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିନେବେ, ଯାହାକି ଏନ୍ତା ଆଉ ନୂଆ ନୂଆ ରେସିପି ଭିଡ଼ିଓ ମାନେ ଦେଖିପାରବେ। ତ ଇନୁ ନେଇଛେଁ ମୁଇଁ ଲେସୁନ୍, ସୁରସୋ, ଜିରା, ମିର୍ଚା, ଆଉ ଇଟା ବୁରୋକେ ସକାଲୁ ଶୁଖା ହେଇକରି ତ ଆଗରୁ ରଖା ହେଇଥିସି, ବେଲେ ସକାଲୁ ଇଟା ପାନି ବୁତରା ହେଇଛେ। ଆଉ ଏଥିରେ ଦେବାର୍ ଲାଗି ମୁଇଁ ନେଇଛେଁ ଗୁଡ଼୍। ବୁରୋକେ ଦେଖିକରି ଆମେ ସେ ଅନୁସାରେ ହିଁ ନେମା ଆମେ ଗୁଡ଼୍, ଯେତେ ଲାଗ୍ବା। ଟିକେ ଖଟା, ଟିକେ ମିଠା, ଏନ୍ତା ଚଟପଟା ଟାଇପ୍ର ବନାଲେ ବହୁତ ବଢ଼ିଆ ଲାଗ୍ସି। ତ ଇଟା ମସଲା ବଟା ହେଇକରି ଆନି ଆସିଲିନ। ତାରପରେ ଇଆଡ଼େ ମୁଇଁ ବସେଇ ନେଇଥିଲି ଗୁଡ଼୍ ପେନ୍। ଗୁଡ଼୍ ଯେତେ ଲାଗ୍ବା ସେତେ ଦେଇକରି ଇଟା ବସେଇ ନେଇଛେଁ। ଆଉ ଇଟା ଟିକେ ଆମେ ବିଲବାର୍ ଲାଗି ଛାଡ଼ି ନେମା। ତ ଦେଖୁନ୍, ଗୁଡ଼୍ ଆମର୍ ଟିକେ ଟିକେ ଇଟା ବିଲୁଛେ। ଏନା ଇଟା ବିଲିବା ଆଉ ପୁରା ଭଲ୍ ହିସାବେ ଇଟାକେ ବିଲେଇ କରି ଫୁଟେଇ ନେମା। ଫୁଟି ଗଲା ପରେ ତାରପରେ ଆମେ ନେକ୍ସଟ ପ୍ରୋସେସ୍କେ ଯିମା। ଆଉ ଏଇ ରେସିପିଟା ନିକେ ଆମର୍ ଓଡ଼ିଆ ମାନଙ୍କର ବହୁତ ପସନ୍ଦ ଆଉ ଗୋଟେ ଟ୍ରେଡିସନାଲ୍ ରେସିପିଟିଏ, ଯେନ୍ଟା କି ସମସ୍ତଙ୍କୁ ପୁରା ବହୁତ ଭଲ୍ ଲାଗ୍ସି। ତ ଏଇଟାକେ ଦେଖୁନ୍, ସବୁ ତାର୍ ପେନ୍କି କାଢ଼ି କରି ସବୁକେ ଇଟା ବାହାର କରିନେଲିନ। ବୁରୋ ମାନଙ୍କୁ ପେନ୍ ତ ଛାନି ଛାନି ଇଟା ବାହାର କରିଛେଁ। ଆଉ ବୁତରାଲା ବେଲେ ବୁରୋ ମାନଙ୍କୁ ଦୁଇ ଦୁଇ ଫାଲ୍ କରି ମୁଇଁ ଇନୁ ମଝି ଏନ୍ତା ଫାଡ଼ି ନେଇଥିଲି ଯେ ଇହାଦେ ଆମେ ଯେନ୍ ବନାମା ବୁରୋ ଲଦୋଟା, ସେଥିର୍ ଭିତରକେ ସବୁ ରସ୍ ମାନେ ତାର୍ ଢୁକି ଯିବା। ତ ଇନୁ ଦେଖୁନ୍, ଯେନ୍ ମସଲା ବଟା ହେଇକରି ଅନା ହେଇଥିଲା, ସେ ମସଲାକେ ତାରପରେ ଫୁଟଲା ଗୁଡ଼୍ କି ଟିକେ ବିଲଲା କି ଆମେ ସେଟାକେ ଦେଇନେମା। ଆଉ ଏଟାକେ ଟିକେ ମସଲା ଯେହେତୁ ଦିଆହେଇଛେ, ଟିକେ କଷମା। କଷଲା ଯେନ୍ ତାର୍ ସ୍ମେଲଟା, ଯେନ୍ କଞ୍ଚା ସ୍ମେଲଟା ଥିସି, ସେଟା ପଲେଇ ଯିବା କି ତାରପରେ ଆମେ ଫିର୍ ଆଗକେ ନେକ୍ସଟ ପ୍ରୋସେସ୍ରେ ଯିମା। ଦେଖୁନ୍, ଆମର୍ ମସଲାଟା ଇହାଦେ ଫୁଟବାର୍ ଲାଗି ଛାଡ଼ି ନେମା 2ରୁ 3 ମିନିଟ୍। ଦେଖୁନ୍, ଆମର୍ ମସଲା ଫୁଟିଗଲା କି ତାରପରେ ଇନୁ ଆମେ ସ୍ୱାଦ ଅନୁସାରେ ନୁନ୍ ଦେଇଦେମା। ଆଉ ନୁନ୍ ଦେଲେ ତାର୍ ଟେଷ୍ଟ ବହୁତ ବଢ଼ିଆ ଲାଗ୍ସି। ଯେନ୍ସି ବି ଆଚାର୍ ବନଉନ୍, ଯାଣା ବି ବନଉନ୍, ନୁନ୍ ତାର୍ ହିସାବେ ଲାଗିଥିଲେ ଭଲ୍ ଲାଗ୍ସି। ଆପଣମାନେ ବି କ୍ୱାଣ୍ଟିଟି ହିସାବେ ନୁନ୍ର ୟୁଜ୍ କରବେ। ନୁନ୍ ଦେଇକରି ତାରପରେ ସବୁକେ ଫେର୍ ଥରେ ମିକ୍ସ କରିନେମା। ମିକ୍ସ କରିନେମା ଭଲ୍ ହିସାବେ, ଆଉ ମସଲାକେ ଟିକେ ଆମର୍ ବି କଷି ହେବାର୍ ଲାଗି ଟିକେ ଛାଡ଼ିନେମା। ଛାଡ଼ି ନେଲା ପରେ ତାରପରେ ଇନୁ ଆମର୍ ମସଲା ଯେତେବେଲେ ଟିକେ କଷି ହେଇଗଲା, ତାରପରେ ସବୁ ବୁରୋକେ ଆମେ ଏଥି ଦେଇକରି ମସ୍ତ ବଢ଼ିଆ ହିସାବେ ସବୁକେ ଆମେ ଫେର୍ ମିକ୍ସ କରିନେମା। ଆଉ ଦେଖୁନ୍, ଇନୁ ସବୁକେ ମୁଇଁ ମିକ୍ସ କରିନଉଛେଁ। ଆଉ କେତେ ବଢ଼ିଆ ଦିଶୁଛେ ଆମର୍ ଆଚାରଟା ଯେ ଦେଖୁନ୍। ଆଉ ଆପଣମାନେ ଇନୁ ଯଦି ଚାହେଲେ ବିନା ଲେସୁନ୍ରେ ବି ଇନୁ ବନେଇ ପାରବେ। ବାକି ଲେସୁନ୍ର ଆଚାର୍ ଥି ଯଦି ଲେସୁନ୍ ଦେଇକରି ବନାମା, ତାର୍ ଟେଷ୍ଟଟା ବହୁତ ହି ବଢ଼ିଆ ଲାଗ୍ସି। ଯେନ୍ସି ବି ଆଚାର୍ ହଉ, ଆମ୍ ଆଚାର୍ ହଉ କି ଆଉ ବି କେନ୍ ଆଚାର୍ ହଉ, ଯେନ୍ ବି ଆଚାର୍ ହଉ, ସେଥି ଆମେ ଲେସୁନ୍ ଟିକେ ଯଦି ଜହ ଦେମା, ତାର୍ ଟେଷ୍ଟଟା ବହୁତ ବଢ଼ିଆ ଲାଗ୍ସି। ହେଥିଲାଗି ମୁଇଁ ଇନୁ ଲେସୁନ୍ ଦେଇକରି ହିଁ ମସଲାକେ ବାଟିଥିଲି। ତ ଇନୁ ଆମର୍ ଫୁଟି ଗଲାନ, ଆଉ ବୁରୋରେ ଯେନ୍ ବୁତରେଇ କରି ରଖିଥିଲା, ତାର୍ ଯେନ୍ ପେନ୍ କାଢ଼ି ନେଇଥିଲା, ଟିକେ ଟିକେ ତାର୍ ପେନ୍ ଯେନ୍ ରହି ଯାଇଥିଲା, ସେଟା ମାନେ ବି ସେ ମସଲାରେ ସବୁ ବାହାରି ଗଲାନ। ଆମର୍ ଟିକେ ଫୁଟି ଗଲା ପରେ ସବୁ କେନ୍ତା ବଢ଼ିଆ ଦିଶୁଛେ ଦେଖୁନ୍। ଆଉ ଇଟାକେ ଆମେ ନାଇଁ ଢାପୁଁ କି ସିଝା ବି ନାଇଁ ଲାଗେ। ଆଉ କେତେ ଜଲ୍ଦି, ପୁରା ବହୁତ ଜଲ୍ଦି ହିଁ ବନେଇକରି ରେଡ଼ି ହେଇଆସି। ମିନିମମ୍ 10 ମିନିଟ୍ରେ ହିଁ ବହୁତ ଜଲ୍ଦି ବନେଇକରି ରେଡ଼ି ହେଇଆସି। ଆଉ ଇଟାକେ ସିଝା ବି ନାଇଁ ଲାଗେ। ଆଶା କରୁଛେଁ ଆଜିର ରେସିପି ଭିଡ଼ିଓଟା ଆପଣମାନଙ୍କୁ ସିଓର ସିଓର ଭଲ୍ ଲାଗିଥିବା। ଆଚାରଟା କେତେ ସୁନ୍ଦର ଲାଗିଥିଲା, ଆଉ ପ୍ଲିଜ୍ ଗୋଟେ କମେଣ୍ଟ କରିବେ। ତାର୍ ରସ୍ ମାନେ ସବୁ ନୂଆ କରି ଯଦି ଚ୍ୟାନେଲ୍ରେ ଅଛନ୍ ବେଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ଇନୁ ଆମର ରେଡ଼ି ହେଇଗଲା। ଭିଡ଼ିଓକେ ମୁଇଁ ଇନୁ ଏଣ୍ଡ କରୁଛେଁ। ରେସିପି ଗ୍ୟାସ୍କେ ଆମେ ବନ୍ଦ କରିନେମା। ଫେର୍ ଗୋଟେ ସୁନ୍ଦର ନୂଆ ରେସିପିରେ ଫେର୍ ମିଲମା। ସେତେବେଲେ ତକ୍ ଲାଗି ଜୁହାର।